ପ୍ରେଜ୍ ଦ ଲର୍ଡ। ପ୍ରିୟ ଭାଇ ଭଉଣୀ, ପରମେଶ୍ୱରଙ୍କର ମହିମା ଓ ପରମେଶ୍ୱରଙ୍କର ସ୍ତୁତି ହଉ। ପରମେଶ୍ୱର ଢେର ସାରା ଆଶିଷ କରୁନ୍। ପରମେଶ୍ୱର ଯେ ଆମକୁ ଆଶୀର୍ବାଦ କରସନ୍, ଅନୁଗ୍ରହ କରସନ୍, ଏଥିଲାଗି ସେ ପରମେଶ୍ୱରଙ୍କୁ ସବୁବେଲେ ଆମେ ଧନ୍ୟବାଦ ଦେବାର କଥା। ଆଜି ରୋଗ କାଁ ହେଲା ଯେ ମନୁଷ୍ୟମାନଙ୍କର ନିକେ ଆସୁଛେ, ପ୍ରିୟ ଭାଇ ଭଉଣୀ? ଆଜି ହରେକ ପ୍ରକାର ରୋଗରେ ଆଜି ଆକ୍ରାନ୍ତ ହେଇକିନା ଆଜି ଲୋକମାନେ ସମସ୍ୟାରେ, ଦୁଃଖରେ, କଷ୍ଟରେ ଆଜି କାଁ ହେଲା ଯେ ଜୀବନ ଯାପନ କରୁଛନ୍, ପ୍ରିୟ ଭାଇ ଭଉଣୀ? ଆଜି ପରମେଶ୍ୱର ଆମକୁ ଆଶିଷ କଲେ, କିନ୍ତୁ ପରମେଶ୍ୱର ଆଶିଷ କରିଛନ୍ ବୋଲିକିନା ଆଜି ଆମେ ସୁସ୍ଥ ଅଛୁଁ। ପରମେଶ୍ୱର ଆଶିଷ କଲେ ବୋଲିକିନା ଆଜି ଆମେ ମୁକ୍ତ ଅଛୁଁ। କିନ୍ତୁ ଆଜି ଲୋକମାନେ ଆଜି ଅନେକ ଅନେକ ରୋଗରେ, ଅନେକ ଅନେକ ଦୁଃଖରେ, ଅନେକ ଅନେକ କଷ୍ଟରେ ଆଜି କାଁ ହେଲା ଯେ ପଡୁଛନ୍, ପ୍ରିୟ ଭାଇ ଭଉଣୀ? ଆଜି ଆମକୁ ଜାନବାର ଅଛେ, ରୋଗ କାଁ ହେଲା ଯେ ସବୁ ମନୁଷ୍ୟକୁ ଧରୁଛେ, କାଁ ହେଲା ଯେ ଲୋକମାନେ ରୋଗରୁ ମୁକ୍ତ ହେଇ ନାଇଁ ପାରବାର, ପ୍ରିୟ ଭାଇ ଭଉଣୀ? ବାକ୍ୟରେ ଲେଖାଗଲା, ମାଥିଉ ପୁସ୍ତକ 15 ଅଧ୍ୟାୟ 10 ପର୍ବରେ ଲେଖା ହେଇଛେ, "ଆଉ ଯୀଶୁ ଲୋକସମୂହ ନିକଟକୁ ଡାକି ସେମାନଙ୍କୁ କହିଲେ, ଶୁଣ ଓ ବୁଝ।" ପ୍ରିୟ ଭାଇ ଭଉଣୀ, ବାକ୍ୟରେ ପରମେଶ୍ୱର କହୁଛନ୍ ଲୋକମାନଙ୍କୁ, ବାକ୍ୟରେ ଲେଖା ହେଇଛେ ଯେ ଲୋକମାନଙ୍କୁ କହୁଛନ୍ ଯେ ତୁମେ ଶୁଣ ଆଉ ବୁଝ ଯେ ମୁଇଁ କାଣା କହୁଛେଁ। ପ୍ରେଜ୍ ଦ ଲର୍ଡ। ବାକ୍ୟକେ, ପରମେଶ୍ୱରଙ୍କର ବାକ୍ୟକେ, ପରମେଶ୍ୱରଙ୍କର ୱାର୍ଡକେ ଆମକୁ ଶୁନବାର ଅଛେ, ବୁଝବାର ଅଛେ, ପ୍ରିୟ ଭାଇ ଭଉଣୀ। ଯେତେବେଲେ ଆମେ ବୁଝମା, ସେତେବେଲେ ଆମର ଜୀବନକେ ଆମେ ବଞ୍ଚେଇ ପାରମା, ସବୁ ରୋଗରୁ, ସବୁ ଦୁଃଖରୁ ଆମେ ବଞ୍ଚି ପାରମା, ପ୍ରିୟ ଭାଇ ଭଉଣୀ। ତ 11 ପର୍ବରେ ଲେଖାଗଲା, "ମୁଖରେ ଯାହା ପ୍ରବେଶ କରେ, ତାହା ଯେ ମନୁଷ୍ୟକୁ ଅଶୁଚି କରେ, ଏପରି ନୁହେଁ, କିନ୍ତୁ ମୁଖରୁ ଯାହା ବାହାରେ, ତାହା ହିଁ ମନୁଷ୍ୟକୁ ଅଶୁଚି କରେ।" ପ୍ରେଜ୍ ଦ ଲର୍ଡ। ପ୍ରିୟ ଭାଇ ଭଉଣୀ, ବାକ୍ୟରେ କହୁଛନ୍ ପରମେଶ୍ୱର ଯେ ମୁଖରେ ଯାହା ପ୍ରବେଶ କରେ, ତାହା ମନୁଷ୍ୟକୁ କାଣା କରେ? ଅଶୁଚି କରେ ନାହିଁ। କିନ୍ତୁ ବାକ୍ୟରେ ଲେଖା ହେଇଛେ, ମୁଖରୁ ଯାହା ନିର୍ଗତ ହୁଏ, ମୁଖରୁ ଯାହା ବାହାରେ, ତାହା ମନୁଷ୍ୟକୁ କାଣା କରେ? ଅଶୁଚି କରେ। ଯାହା ଆମେ ଖାଉଛୁଁ, ପିଉଛୁଁ, ଯାହା ବି ଆମେ କରୁଛୁଁ, ସେଥିରେ ଆମର ଶରୀର ଅଶୁଚି ନାଇଁ ହୁଏ। ଯଦି ଧରି ନାଇଁ ଯାଉଁ, ଆମେ ଯଦି ଭାତ ଖାଇଲା, ଡାଲ ଖାଇଲା, ସବଜି ଖାଇଲା, ଯାହା ବି ଖାଇଲା, ଆଇଁଷା ଖାଇଲା, ମାଛ ଖାଇଲା, ମାଂସ ଖାଇଲା, ଅଣ୍ଡା ଖାଇଲା, ଯାହା ବି ଖାଇଲା, ସେଥିରେ ଆମର ଶରୀରଟା ଅଶୁଚି ନାଇଁ ହୁଏ। କିନ୍ତୁ ପରମେଶ୍ୱର କହୁଛନ୍, ଯାହା ମୁଖରୁ ନିର୍ଗତ ହୁଏ, ସେଟା ହିଁ ମନୁଷ୍ୟକୁ କାଣା କରେ? ଅଶୁଚି କରେ, ପ୍ରିୟ ଭାଇ ଭଉଣୀ। ତ ଆଜି ମୁଖରୁ କାଣା ନିର୍ଗତ ହଉଛେ? ମୁଖନୁ ଆଜି ଗାଲି ନିର୍ଗତ ହଉଛେ, ଖରାପ ଭାଷା ନିର୍ଗତ ହଉଛେ, ଅନେକ ଅନେକ କୁକଥା ନିର୍ଗତ ହଉଛେ, କାହାକେ ଆମେ ବୁରାଇ କଥା କହୁଛୁଁ, କାହାକେ ବହୁତଟେ କଥା କହୁଛୁଁ, ଏନ୍ତା ଏନ୍ତା କଥା କହି ଦଉଛେ ଯେ ଆଜି ଗୁଟେ ମନୁଷ୍ୟଟେ ଆଜି ସେ ଘରୁ ବାହାରବାର ତାର ମୁସ୍କିଲ ହେଇଯାଉଛେ। ଆଜି ଆମେ କାହାକେ ହିଂସା କଲୁ, ଲାଜ ଲଜନା ପସରା କଲୁ, ଅନେକ ଅନେକ କିଛି କିଛି ବିଷୟ ଆଜି ଆମର ମୁଖନୁ ବାହାରୁଛେ। ଶୈତାନ କାଣା କରସି? ସବୁବେଲେ ମୁଖନୁ ଖରାପ ଭାଷା ବାହାର କରବାର୍ ଲାଗି କୋଶିଶ କରସି। ଶୈତାନ ସବୁବେଲେ ଚାହେଁସି ଯେ ଇତାର ମୁଖନୁ ଖରାପ ଭାଷା ବାହାରୁ, ଇ ଗାଲି ଦଉ, ଇ ହିଂସା କରୁ, ଇ ଅହଙ୍କାର କରୁ, ଇ ଛଲ କରୁ, କପଟ କରୁ। ଶୈତାନର ସବୁବେଲେ ଇଟା ପ୍ଲାନିଂ ଏ। ଆଉ ଶୈତାନ ସବୁବେଲେ କହି କହୁଥିସି, ତମେ ଗାଏଲ୍ ଦିଅ, ଝଗଡ଼ା ଲାଗ, ମାର୍ ଲାଗ, ଏନ୍ତା କର, ସେନ୍ତା କର। ସବୁବେଲେ ଶୈତାନ ସବୁବେଲେ ସେଟା କହୁଥିସି। ଆଉ ଯେତେବେଲେ ଗୁଟେ ମନୁଷ୍ୟଟେ ଇ ଗାଲି କହେସି, ଯେତେବେଲେ ସେ ତାର ମୁଖନୁ ଅନେକ ଅନେକ ଖରାପ ଭାଷା କହେସି, ସେତେବେଲେ ତାର୍ ନିକେ କାଣା ଆଏସି? ରୋଗ ଆଏସି। ଧୀରେ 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 ତାର୍ ନିକେ ରୋଗ ଆଏସି। ଯଦି ଜଣେ ଯଦି ପବିତ୍ର ଅଛେ, ସେ ଯଦି କିଛି ନାଇଁ କହେବାର୍ କାହାକେ, ସେ ଯଦି ଠିକ୍ ଠାକ୍ ଅଛେ, ସେ କାହାରି ଅପମାନ ନାଇଁ କରବାର୍, କାହାରି ନିନ୍ଦା ନାଇଁ କରବାର୍, କାହାରି ତାଡ଼ନା ନାଇଁ କରବାର୍, ସେ ଯଦି କାହାକେ ବୁରାଇ ନଜର ନାଇଁ ଦେଖବାର୍, କାହାକେ କଟୁ କଥା ନାଇଁ କହେବାର୍ ବୋଲେ ତାର୍ ନିକେ ରୋଗ ନାଇଁ ଆସେ। ଯଦି ଜଣେ ଯଦି ଖରାପ କଥା କହୁଛେ ବୋଲେ ତାର୍ ନିକେ ରୋଗ ଆସବା। ବାକ୍ୟରେ ଲେଖା ହେଇଛେ 13 ପର୍ବରେ, କିନ୍ତୁ ସେ ଉତ୍ତର ଦେଲେ, ମୋହର ସ୍ୱର୍ଗସ୍ଥ ପିତା ଯେଉଁ ସବୁ ବୃକ୍ଷ ରୋପଣ କରି ନାହାନ୍ତି, ସେ ସବୁ ଉତ୍ପାଟିତ ହେବ। ୟାନି ଯେନ୍ ପ୍ରଭୁ ଯୀଶୁ କହୁଛନ୍, ପରମେଶ୍ୱର ଯେନ୍ ଗଛ୍ ନାଇଁ ଜଗେଇ, ସେ ଗଛ୍ ମାନକେ କାଣା କରବେ? ଉତ୍ପାଟିତ ହେବ। ୟାନି ସେ ଗଛ୍କେ ଉଖଡ଼େଇକିନା ଫିକା ହେବା। କାଣା ରୋପଣ କରି ନାଇଁ? ପରମେଶ୍ୱର ଆମର ମୁଖରେ ଖରାପ କଥା ନାଇଁ ଦେଇ, ପରମେଶ୍ୱର ଆମର ଜୀବନରେ ଖରାପ ବ୍ୟବହାର ନାଇଁ ଦେଇ। ଆମେ କାହାକେ ଗାଏଲ୍ ଦେମୁ ବୋଲିକିନା ଇଟା ନାଇଁ ଶିଖେଇ, କାହାକେ ଅହଙ୍କାର କର ବୋଲିକିନା ନାଇଁ ଶିଖେଇ, କାହାକେ ଗର୍ବ କର ବୋଲିକିନା ନାଇଁ ଶିଖେଇ, କାହାକେ ଛଲ କର ବୋଲିକିନା ନାଇଁ ଶିଖେଇ। ପରମେଶ୍ୱର ଯେନ୍ ଯେନ୍ଟା ଆମକୁ ନାଇଁ ଶିଖେଇ, ସେଟା ଯଦି ଆମେ କରୁଛୁଁ, ଆମର ମୁଖରୁ ଯଦି ସେଟା ବାହାରୁଛେ, ତାହେଲେ ପରମେଶ୍ୱର କହୁଛନ୍ ସେ ଉତ୍ପାଟିତ ହେବା, ୟାନି ସେଟା ଉଖଡ଼େଇ କରି ଫିକା ହେବା, ପ୍ରିୟ ଭାଇ ଭଉଣୀ। 14 ପର୍ବରେ ଲେଖାଗଲା, ସେମାନଙ୍କୁ ଛାଡ଼ିଦିଅ, ସେମାନେ ଅନ୍ଧମାନଙ୍କର ଅନ୍ଧ ପଥ ପ୍ରଦର୍ଶକ, ଆଉ ଯେବେ ଅନ୍ଧକୁ ବାଟ କଢ଼ାଏ, ତେବେ ଉଭୟେ ଖାତରେ ପଡ଼ିବେ। ବାକ୍ୟରେ ଲେଖା ହେଇଛେ, ଯଦି ଅନ୍ଧ ଯଦି ଅନ୍ଧକେ ବାଟ କଢ଼ାବା, ତାହେଲେ ଉଭୟେ ଖାତରେ ପଡ଼ିବେ। ଯଦି ଜଣେ ଯଦି ଖରାପ ଲାଇନରେ ଯାଉଛେ, ଜଣେ ଯଦି ଖରାପ କଥା କହୁଛେ, ଜଣେ ଯଦି ଖରାପ ବ୍ୟବହାର କରୁଛେ, ଜଣେ ଅହଙ୍କାର କରୁଛେ, ଗାଲି ବକୁଛେ ସବୁବେଲେ, ଆଉ ଜଣେ ଯଦି ସବୁ ନିଶାରେ ଆସକ୍ତ ଅଛେ, ତାର୍ ସାଙ୍ଗେ ଯଦି ଗୁଟେ ବ୍ୟକ୍ତିଟେ ସାଙ୍ଗ ହେଲା, ତାହେଲେ ସେ ଭି କାଣା ହେବା? ତାର୍ ବାଗିର୍ ବନିଯିବା। ଆଉ ସେମାନେ ଦୁହେଁ କାଣା ହେବେ? ଗାତରେ ପଡ଼ବେ, ପ୍ରିୟ ଭାଇ ଭଉଣୀ। ତ ଆଜି ଆମକୁ ଭଲ୍ ଲୋକମାନଙ୍କର ସାଙ୍ଗେ ସାଙ୍ଗ ହେବାର ଅଛେ, ଯେନ୍ମାନଙ୍କର ମୁଖରୁ ଗାଲି ନାଇଁ ବାହାରବାର, ଖରାପ କଥା ନାଇଁ ବାହାରବାର, ହିଂସା ନାଇଁ କରବାର, ଅହଙ୍କାର ନାଇଁ କରବାର, ଛଲ୍ ନାଇଁ କରବାର, କପଟ ନାଇଁ କରବାର। ଏନ୍ତି ଲୋକମାନଙ୍କର ସାଙ୍ଗେ ଯଦି ଆମେ ସାଙ୍ଗ ହେମା, ତାହେଲେ ଆମେ ଡେଭଲପ କରିପାରମା, ଆମେ ଆଗକେ ବଢ଼ି ପାରମା, ଆମର୍ ନିକେ ରୋଗ ନାଇଁ ଆସେ। ଯଦି ଆମେ ଖରାପ ଲୋକମାନଙ୍କର ସାଙ୍ଗେ ସାଙ୍ଗ ହେମା, ତାହେଲେ ତାକର ଯେନ୍ ଖରାପ ବ୍ୟବହାର ଥିବା, ସେ ଖରାପ ବ୍ୟବହାର ଦ୍ୱାରା ଆମର୍ ଜୀବନରେ ଖରାପ ଆସବା ଆଉ ଆମେ କାଣା ହେମା, ଆମେ ବି ବରବାଦ ହେଇଯିମା। ସେଥିର୍ଲାଗି ପରମେଶ୍ୱର କହୁଛନ୍, ଅନ୍ଧ ଯଦି ଅନ୍ଧକେ ବାଟ କଢ଼ାଲା, ତାହେଲେ ଉଭୟେ କାଣା ହେବେ? ଖାଲରେ ପଡ଼ିବେ। ଯଦି ଗୁଟେ ମଦୁଆ ସାଙ୍ଗେ ଯଦି ଆମେ ସାଙ୍ଗ ହଉଛୁଁ, ତାହେଲେ ଆମେ ନିଜେ ମଦୁଆ ବନିଯିମା। ଯଦି ଆମେ ଅହଙ୍କାର କରୁଥିବା ଲୋକ୍ ସାଙ୍ଗେ ସାଙ୍ଗ ହେମା, ତାହେଲେ ଆମେ ଅହଙ୍କାରୀ ହେଇଯିମା। ଯଦି ଜଣେ ଯଦି ଗାଲି ଦଉଛେ, ସବୁବେଲେ ତାର୍ ମୁଖନୁ ଗାଲି ବାହାରୁଛେ, ଆଉ ତାର୍ ସାଙ୍ଗେ ଯଦି ଆମେ ସାଙ୍ଗ ହେଲା, ତାହେଲେ ଆମର୍ ମୁଖନୁ ବି ଗାଲି ବାହାରବା। ସେ ଯେନ୍ତା ହେବା, ଆମେ ବି ହେନ୍ତା ହେଲା ବେଲେ ତାର୍ ନିକେ ଯେନ୍ତା ରୋଗ ଆସବା, ଆମର୍ ନିକେ ହେନ୍ତି ରୋଗ ଆସବା। ତ ପରମେଶ୍ୱର କହୁଛନ୍ ଯେ ଅନ୍ଧ ଅନ୍ଧକେ ବାଟେ ବୁଦ୍ଧି କଢ଼ାଲା, ତାହେଲେ ଉଭୟେ କାଣା ହେବେ? ଖାଲରେ ପଡ଼ବେ, ପ୍ରିୟ ଭାଇ ଭଉଣୀ। ତାରପରେ 17 ପର୍ବରେ ଲେଖାଗଲା, ଯାହା କିଛି ମୁଖରେ ପ୍ରବେଶ କରେ, ତାହା ଉଦରକୁ ଯାଇ ବାହ୍ୟ ସ୍ଥାନରେ ନିକ୍ଷିପ୍ତ ହୁଏ, ଏହା କ'ଣ ବୁଝୁନାହଁ? ଯେ ପରମେଶ୍ୱର କହୁଛନ୍, ଯାହା ଆମେ ମୁଖରେ ପ୍ରବେଶ କରୁଛନ୍, ଯାହା ଆମେ ଖାଉଛନ୍, ଯାହା ଆମେ ପିଉଛନ୍, ଯାହା ବି ଆମେ ଖାନା ଖାଉଛନ୍, ସେଟା ଖାଇ ସାରିଲା ପରେ ଫ୍ଲାସ୍ ଆଉଟ୍ ହେଇଯାଉଛେ, ଫ୍ଲାସ୍ ଆଉଟ୍ ହେଇଯାଉଛେ, କିନ୍ତୁ ସେଟା ଆମକୁ କାଣା କରୁଛେ? ଆମର୍ ଶରୀରକେ ଅଶୁଚି ନାଇଁ କରବାର୍। କିନ୍ତୁ ଯାହା ଆମର୍ ଶରୀର ଭିତରୁ ବାହାରୁଛେ, ଆମର୍ ହୃଦୟ ଭିତରୁ ବାହାରୁଛେ, ଆମର୍ ହୃଦୟରୁ ବାହାରୁଛେ, ହୃଦୟ ଭିତରୁ ମୁଖନୁ ବାହାରୁଛେ, ହିଂସା, ଅହଙ୍କାର, ଛଲ, କପଟ, ଯାହା ବି ନିନ୍ଦା, ତାଡ଼ନା, ଅପମାନ ଅଛେ, ସେଇ ସବୁ କାଣା କରୁଛେ? ମନୁଷ୍ୟକୁ ରୋଗ ଆନୁଛେ, ପ୍ରିୟ ଭାଇ ଭଉଣୀ। ଅନେକ ଅନେକ ପ୍ରକାର ରୋଗ ଆନୁଛେ, ଆଉ ସେହି ରୋଗ ମନୁଷ୍ୟକେ କାଣା କରୁଛେ? ବରବାଦ କରିଦଉଛେ, ପ୍ରିୟ ଭାଇ ଭଉଣୀ। ଯଦି ଆମେ କାହାକେ ହିଂସା କଲା, ତାହେଲେ ଆମେ ସୁରକ୍ଷିତ ରହମା, ଇ କଥା ନୁହେଁ। ଯଦି ହିଂସା କଲା ବେଲେ ଆମର୍ ନିକେ ରୋଗ ଆସବା, ଯଦି ଅହଙ୍କାର କଲା ତାହେଲେ ରୋଗ ଆସବା, କାହାକେ ଯଦି ଠକଲା ତାହେଲେ ରୋଗ ଆସବା, ଯାହାକେ ଆମେ ନିନ୍ଦା କଲା, ଯାହାକେ ତାଡ଼ନା କଲା, ଯାହାକେ ଅପମାନ କଲା ବେଲେ ଆମର୍ ନିକେ ରୋଗ ସମସ୍ୟା ଆସବା, ପ୍ରିୟ ଭାଇ ଭଉଣୀ। ଆର୍ ସେଥିର୍ଲାଗି ଆଜି ଆମର୍ ମୁଖରୁ ଆଜି ଆମେ ଗାଲି ନାଇଁ ଦଉଁ, କାହାକେ ଆମେ ହିଂସା ନାଇଁ କରୁଁ, କାହାକେ ଛଲ୍ ନାଇଁ କରୁଁ, କାହାକେ କପଟ ନାଇଁ କରୁଁ, କାହାକେ ଆମେ ମାରୁ ନାଇଁ, ପିଟୁ ନାଇଁ। ଆଜି ଆମକୁ ପ୍ରଭୁଙ୍କ ଠାରେ ଆମକୁ ସ୍ଥିର ରହିବାର ଅଛେ, ପ୍ରଭୁଙ୍କ ଠାରେ ଆମକୁ ପ୍ରାର୍ଥନା କରବାର ଅଛେ, ପ୍ରଭୁ ଯୀଶୁଙ୍କ ଠାରେ ଆମକୁ ଆରାଧନା କରବାର ଅଛେ, ଯେନ୍ତା କି ଆମର୍ ଶରୀରକେ ଆମେ ବଚେଇ ପାରମା, ପ୍ରିୟ ଭାଇ ଭଉଣୀ। 18 ପର୍ବରେ ଲେଖାଗଲା, କିନ୍ତୁ ମୁଖରୁ ଯାହା ନିର୍ଗତ ହୁଏ, ତାହା ହୃଦୟରୁ ବାହାରେ ଓ ତାହା ମନୁଷ୍ୟକୁ ଅଶୁଚି କରେ। ଯାହା ହୃଦୟରୁ ବାହାରେ, ପ୍ରିୟ ଭାଇ ଭଉଣୀ, ତାହା ମନୁଷ୍ୟକୁ ବରବାଦ କରିଦିଏ ପରେ, ପ୍ରିୟ ଭାଇ ଭଉଣୀ। ରୋଗ ଆସୁଛେ ତ ଆଜି ଆମେ ହୃଦୟରୁ ବାହାରିଥିବାର ଖରାପ ଭାଷାନୁ ହିଁ ଖରାପ ଭାଷା ବାହାରଲା, ଖରାପ ଭାଷା ବାହାରଲା ବେଲୁ ସେ ରୋଗଟା କାଣା ହେଲା? ବାହାରୁ ସେ ରୋଗଟା ଆସିକିନା ଭିତରେ ପ୍ରବେଶ କଲା। ଆମେ କାହାକେ ଗାଲି ଦେଲା ବେଲେ ସେ ଗାଲି ବାହାରଲା, ଆଉ ସେ ଗାଲି ଜାଗାରେ କାଣା ଆସଲା? ଆମର୍ ନିକେ କେନ୍ସି ଗୁଟେ ବଡ଼ ଗୁଟେ ସମସ୍ୟାଟେ ପଲେଇ ଆସଲା। ରୋଗ, ଦୁଃଖ, କଷ୍ଟ ସବୁ ଇଟା ବାହାରେ ଅଛେ, ସେ ବାହାରୁ ଆମର୍ ନିକେ କାଣା କରୁଛେ? ଆସୁଛେ, ଆମେ କାଣା ହଉଛୁଁ? ରୋଗରେ ପଡୁଛୁଁ। ସେଥିର୍ଲାଗି ଆମକୁ ସ୍ଥିର ରହିବାର ଅଛେ ପ୍ରଭୁଙ୍କ ଠାରେ, ପ୍ରଭୁଙ୍କ ଠାରେ ପ୍ରାର୍ଥନା କରବାର ଅଛେ, ହେ ପ୍ରଭୁ, ଯେ ଆଜି ମୋର୍ ମୁଖନୁ ଯେନ୍ତା ଗାଲି ନାଇଁ ବାହାରୁ, ଯେନ୍ତା ଅପମାନ ନାଇଁ ବାହାରୁ, ଯେନ୍ତା ପ୍ରଭୁ ମୁଇଁ ସୁରକ୍ଷିତ ଭାବରେ ଥାଏ, ଏନ୍ତା ମତେ ଆଶିଷ କର, ମତେ ତୁମେ ବଞ୍ଚେଇ ଦିଅ। ଇ ଶରୀରଟା ବହୁତ ବଡ଼ ଜୀବନ ହେ, ପ୍ରିୟ ଭାଇ ଭଉଣୀ। ଆମେ ଯଦି ଶରୀରକେ ଯଦି ବଞ୍ଚେଇ ପାରୁଛୁଁ, ତାହେଲେ ଆମେ ସବୁ କିଛି ପାଇପାରମା। ଯଦି ଆମେ ଶରୀରକେ ବଞ୍ଚେଇ ନାଇଁ ପାରମା, ତାହେଲେ ଆମେ କିଛି ପାଇ ନାଇଁ ପାରମା। ତାହେଲେ ଇ ଜୀବନଟା ବହୁତ କିମତି ବିଷୟ ଆମର୍ ଲାଗି। ଏ ଶରୀରକେ ବଞ୍ଚାବାର୍ ଲାଗି ସବୁବେଲେ କୋଶିଶ କରୁଁ। ଇ ଜୀବନ ଥରେ ମିଲିଛେ, ଦୁବାରା ନାଇଁ ମିଲେ। ଆଉ ଜୀବନ ମିଲିଛେ, ଅଛେ ବୋଲିକରି ଯଦି ଆମେ ଯାହା ପାରି ତାହା କର୍ମା, ତାହେଲେ ଶରୀରଟା ନଷ୍ଟ ହେଇଯିବା, ଶରୀରଟା ବରବାଦ ହେଇଯିବା। ଯାହା ପାରି ତାହା ଯଦି କର୍ମା, ତାହେଲେ ଏଇ ଶରୀରକେ ବଞ୍ଚାବାର କାମ ଆମର ଏ। ଇ ଶରୀର ଆମର ଏ, ପ୍ରିୟ ଭାଇ ଭଉଣୀ, ଇ ଶରୀରକେ ବଞ୍ଚାବାର କାମ ଆମର ଏ। ତାହେଲେ ଆମର ମୁଖନୁ, ଆମର ମୁଖକେ ଆମେ କଣ୍ଟ୍ରୋଲ କରୁ। କାହା ସାଙ୍ଗେ କେନ୍ତା କଥା ଲାଗବାର ଅଛି, କାହା ସାଙ୍ଗେ କେନ୍ତା ବ୍ୟବହାର କରବାର ଅଛି, କାହାକେ କେନ୍ତା କହେମା, ପରମେଶ୍ୱର ଶିଖାବେ। ଆମର ମୁଖନୁ ଗାଲି ଦେବାର କଣ୍ଟ୍ରୋଲ କରିଦଉଁ, ଅପମାନ କରବାର କଣ୍ଟ୍ରୋଲ କରିଦଉଁ, ହିଂସା କରବାର କଣ୍ଟ୍ରୋଲ କରିଦଉଁ। ଆମେ ପ୍ରଭୁଙ୍କ ଠାରେ ଢେର ସାରା ଆଶିଷ ପାଇପାରମା, ଆମର ଶରୀରକେ ଆମେ ବଞ୍ଚେଇ ପାରମା, ପ୍ରିୟ ଭାଇ ଭଉଣୀ। ପରମେଶ୍ୱରଙ୍କୁ ଧନ୍ୟବାଦ ହଉ, ପରମେଶ୍ୱରଙ୍କ ସ୍ତୁତି ହଉ, ପରମେଶ୍ୱରଙ୍କର ମହିମା ହଉ।